ନାଇଁ, କେନ୍ତା କହି ତ ନାଇଁ ପାରୁ। ଲେକିନ୍ ପଠେଇ ଦେଖୁନ୍। ପକ୍କା ବଡ଼େ ବାଲ୍ ନାଇଁ, ଲେକିନ୍ ଡଙ୍ଗା ବାଲ୍‌ଟେ। ହଁ, ଉପର ଚନ୍ଦିଆ। ତ ଆମେ ଯାଉଛୁ ନା କଳ୍ପା ମନ୍ଦିର। କଳ୍ପା ମନ୍ଦିର ବାଟ। ହାଉଲେ, ହାଉଲେ, ହାଉଲେ ଗାଡ଼ି ହୋ। ବାଟ ଅଛି। ଆଗ ମୋର୍ ଅଫିସ୍ ଥିଲା, ବାକି ଏଛେନ୍ ନାଇଁ ଖୁଲି, ବନ୍ଦ କରିଦେଇଛେ। ଗାଡ଼ି ମାନେ ବାଟେ ବାଟେ ରଖିଦେଇଛନ୍। ଛାଡ଼ବା। ଏ ବୁଆ। ଇ ବାଟେ ବୋଲ, ଇ ବାଟେ ବୋଲ, ଇ ବାଟେ ବୋଲ। ଆଗଦି କାଦୋ ହେଇଯାଇଛେ ବେଲେ ଟିକେ ଘୁଚୁଛନ୍ ପିଲାମାନେ, ବ୍ୟାକ୍ ହଉଛନ୍। କାଦୋ ଦେଖୁଛ କେନ୍ତା ହେଇଯାଇଛି। ଟିକେଟ୍ କରୁଥିଲି। ତ ଗାଡ଼ି ବାଲା ରହି ଯାଉଛେ, ଆସି ନାଇଁ ପାରବାର୍। ଦେଖୁଛ ବାଟ୍ କେନ୍ତା ହେଇଛେ ଯେ କଳ୍ପା ରାସ୍ତା ଏଟା। ପୁରା ପହ୍ଲା ରୁଇଲେ ବି ଚଲବା, ହେତ୍କି କାଦୋ ହେଇଛେ। ଷଣ୍ଢ ଗୋଟେ କୁଆଡ଼େ ଆସା ବୋଲେ। ବାଟେ ଚାଲିଥିଲେ ଦୁଇଟା ଆଣ୍ଡା ବୋଲେ। ବୋଲ କହ। ଆର ବର୍ଷ ମତେ ଭୋଟ ଦେବାଟା ଜାନ, କଂଗ୍ରେସ ସବୁ ଦେଖୁଥ। ହଁ। ୱାର୍ଡ ମେମ୍ବର ଥି। ୱାର୍ଡ ମେମ୍ବର ଥି ମତେ ଭୋଟ ଦେବା, ମୁଇଁ ଜାନଲ କିନି। ଆର ବର୍ଷ ସବୁ କଂକ୍ରିଟ। କେତେ? ହଁ, ଯା ରେ। ବୋଲବମ୍ ଯାଇଥିଲା। ଖାଲି କାଦୋ କାଦୋ ହେ, ଧୁଲା ନଦିଆ ଦେଖ, ଧୁଲା ଦେଖ ଗାଡ଼ି ଟିକେ। ବାଟ୍ ପୁରା ବନେଇଛେ ଏକ ନମ୍ବର। ଖାଲି ଯିବାଟା ପଡ଼ିଛେ ଦୁଇ ନମ୍ବର। ଯିବାଟା ଖାଲି ପଡ଼ିଛେ ଦୁଇ ନମ୍ବର। ଏତ୍କି କାଦୋ ହେଇଛେ ଯେ ପୁରା ଦିନ ବେଲା ବି ଲାଇଟ୍ ଜାଲି ଜାଲି ଯାଉଛନ୍। କାଦୋ ପୁରା ଆଖି ଦିଶବାର୍ ନି। ଗାଡ଼ି ଚାଚା ସବୁ କିଛି ଆନଲ ତ ଏନୁ। ରହ ହୋ ଦାଦା, କାଦୋ କେନ୍ତା ହେଇଛେ ଦେଖୁଛ ତ। ହଁ, ପଲା ଚୁରି ଆନି ଆଲୁ ଡୁଡ଼େ ଦୁଆ ଯା। ପୁରା ଖାଲି ଜଙ୍ଗଲ ଜଙ୍ଗଲ ହେ, ଜଙ୍ଗଲ ଭିତରେ ଭିତରେ ଖାଲି ଯାଉଛୁ। ଏକ, ଦୁଇ, ଏକ, ଦୁଇ, ଏକ, ଦୁଇ, ତିନ୍। ଚାର୍ ନାଇଁ ଲାଗ୍ବାର୍। ଅଟୋ ଗାଡ଼ି ଲାଗିଛେ ଖାଲି ଅଟୋ। ରୁମ୍ ଟେ ହେଇଯାଉଛନ୍ ପୁରା, କେତନି ଟେ ହେଇଯାଉଛନ୍ ପୁରା। ଦେଖୁଛ, ବାଟେ ଅଟକି ଦଉଛନ୍ ପୁରା। ହଁ, ରାଜେନ୍ଦ୍ର ବାବୁ ଅଟକେଇ ଦଉଛନ୍ ଗାଡ଼ି କେ ଗାଡ଼ି। ଦେଖୁଛ, ଲାଇନ୍ କେ ଲାଇନ୍ ଯାଉଛନ୍ ଟେମ୍ପୁ ତିନିଟା, ଆମର୍ ପଛେ ପଛେ ଯାଉଛୁଁ, ବ୍ରେକ୍ ମାରତେଲ୍ ମାରତେଲ୍। ମାଗୋ। କାଦୋ ଦେଖ, କାଦୋ। କାଦୋ ଦେଖ, କାଦୋ। ଡେଞ୍ଜର କାଦୋ ହେଇଛେ। ଏ ମୋର୍ ବ୍ଲଗ୍‌ଟା ଖାଲି କାଦୋ ରାସ୍ତା ଲାଗି ହେ। ସ୍କୁଟି ଥି ଆନି ନାଇଁ ପାରନୁ। ତ ଫାଇନାଲି ଗାଇସ୍, ପହଞ୍ଚି ଗଲୁ ଆମେ କଲ୍ପା ମନ୍ଦିର। ତ ଦେଖୁଥିବ କେତେ ଭିଡ଼ ଯେ। ବହୁତ ଭିଡ଼ ଅଛନ୍, ଜାଗା ଜାଗା ପ୍ରସାଦ ଦିଆ ହଉଛେ। କଲ୍ପା ମନ୍ଦିର, କଲ୍ପେଶ୍ୱର ମନ୍ଦିର। ଏବେ ଚଲନ୍। ଫଟୋ ଦେଖିଯିବେ। ମନ୍ଦିର ଆସିଯାଅ। ଘିଚି ଦେଲି ନା ଫଟୋ। ହାଏ ଫ୍ରେଣ୍ଡସ୍, ଆମେ କଲ୍ପା ଏଇଟା କଲ୍ପା ମନ୍ଦିର ଆଇଛୁଁ ଆମେ। ଦେଖ, ଦେଖ ମନ୍ଦିର, ଆଉ କେତେ ଭିଡ଼ ଦେଖ ଭିତରେ। ହେଠି ଖାନା। ତ ଆମେ ନେକ୍ସଟ ଜାଗାକେ ପଲେଇ ଆଇଲୁନ। ତ ଜାଗାର ନାଁ ତ ଶୋ କରୁଥିବା, ଦେଖୁଥିବ। ତ ମୋର୍ ବ୍ଲଗ୍ରେ ଲାଗିଥ ଆଉ ଲାଷ୍ଟ ତକ୍ ଦେଖୁଥ। ଥଣ୍ଡା ଥଣ୍ଡା ଲାଗୁଛେ, ଭିତରେ ଆସିଛି ପାନି ତରେ ତରେ। ହାଏ ତରଣୀ। पीछे करो, कैमरामैन फोकस करो। ପଛେ ପଛେ ମୁଇଁ ଯାଉଛେଁ ଏକା। ସବୁ ଯାକ ଆଗେ ଆଗେ ଯାଉଛନ୍। ଏଟା ଆମେ ଆଇଛୁ ଖଣ୍ଡାଧାର। ଫାଲତୁ କଥା ନେଲା। ଯେନ୍ ଜାଗା ନି କେନେ ଆସି ସେ ଜାଗା ନାଁ ନେଲା। ଖଣ୍ଡାଧାର। ତ ଆମେ ଆଇଛୁଁ ଦେବଝରଣ ବୁଲି, ଗାଧି ଆଉ ଏନ୍ଜୟ କରି, ଆଉ ଏନ୍ଜୟ କରି, ମସ୍ତି କରି। ଆଉ ବି ବୁଲି ଆଇଛନ୍। ଦେଖ ପାଏନ୍ ପୁନା କେନ୍ତା ଆଉଛେ, ଝରି ଝରି ଆଉଛେ ଏଟା। ଦେବଝରଣ ପରେ ଉପରୁ ଝରି ଝରି ପାଏନ୍ ଆଉଛେ। ଦେଖ ପାଏନ୍ କେନ୍ତା ଆଉଛେ ଯେ, ଜାଗା ବି କେନ୍ତା ଅଛେ ଦେଖ। So beautiful, so elegant. So elegant, so beautiful, so nice. Amit! ଏ ଅମିତ, ଡେଗା ଟିକେ। ତ ଏଇଟା ଯେନ୍ ଝରୁଛେ ପାଏନ୍, ତାର୍ ଉପରଟା ଦେବଝରଣର। ତ ଦେଖ, ଏନ ଗାଧୁଛନ୍ ତଲେ, ତଲେ ଗାଧୁଛନ୍। ଏଟା ହଉଛେ ବାଟ୍, ଯେନ୍ ଉପରେ ଆକେ ଆଏବାର୍ କେ ବାଟ୍ ଅଛେ ଏଟା। ଏ ପଥର ମାନେ। ଉପରଟା କେନ୍ତା ଜାଗା ଅଛେ ଦେଖ, ମସ୍ତ ଭିଉ। ହେଲା, ଭିଡ଼ିଓ ହେଲା, ଭିଡ଼ିଓ ହେଲା। ଏ, ମାର। ତ ଫାଇନାଲି ଇଟା ଆମେ ଗାଧି ଗୁଧା କରି ଆଇଲୁ। ଏଟା ଯେନ୍ ମିଲ୍ ପଡୁଛେ, ହୋଟେଲ୍ ନ ଘିନି କରି ଆନିଥିଲୁ। ତ ଏଟା ସବୁ ଭାଗ ବଣ୍ଟା କରି କରି ଖାଉଛୁ। ତ ମୋର୍ ବ୍ଲଗ୍ ଏତ୍କିରେ ଲାଷ୍ଟ କରୁଛେଁ, ଫିର୍ ଗୁଟେ ନେକ୍ସଟ ବ୍ଲଗ୍‌ରେ ମିଲମା। तब तक के लिए टाटा, बाय बाय, ଜୟ ମା ସମଲେଇ।